ସକାଲୁ ସକାଲୁ ମୋର୍ ଶଶୁରଜୀର କଲ୍ ଆଏଲା ଆଉ ମତେ କହେଲେ କି ମୋର୍ ସାନ୍ ଶାଲୀର ସମର କୋର୍ସ ଲାଗି ଭଲ୍ +2 କଲେଜଟେ ଖୋଜବା ଲାଗି। ସେଥିର୍ ଲାଗି ମୁଇଁ ବି 3-4 ଦିନ ହେଲା ଲାଗି ପଡ଼ିଛେଁ କଲେଜ ଖୋଜବା ନେ, ଆଉ ସବୁ ସାଙ୍ଗ ସାଥୀ ମାନକେ କଲ୍ କରିକିନା ପଚରାସି କେନ୍ କଲେଜଟା ଭଲ୍ ରିଜଲ୍ଟ ଦଉଛେ ବୋଲିକରି। ଆଉ ଫାଇନାଲି ମୋର୍ ଶାଲୀ ଲାଗି ଗୋଟେ ଭଲ୍ କଲେଜଟା ଖୋଜି ପକାଲି। ସେଥିର୍ ଲାଗି ମାଇରା ଆଉ ମୁଇଁ ଆଜ୍ ଯାଉଛୁ କଲେଜକେ ପୁରା ଡିଟେଲ୍ସରେ ବୁଝବା ଲାଗି। ଆଉ ଦେଖି ପାରୁଥିବ ଗାଇଜ, ଆମେ ପହଞ୍ଚି ଯାଇଛୁ ଫାଇନାଲି ଗାନ୍ଧୀ କଲେଜ। ଆଉ କଲେଜକେ ପହଞ୍ଚି କରି ସବକର୍ନୁ ପହେଲା ଆମେ ରିସେପସନକେ ଯାଏସୁଁ। ସେନ ନାଁ ଆଉ ଆଡ୍ରେସ ଆମର ରେଜିଷ୍ଟରରେ ଏଣ୍ଟ୍ରି କରେଇକିନା ଆମେ ଆଡମିସନ ଇନଚାର୍ଜ ସାର୍ଙ୍କର ଚେମ୍ବରକେ ଯାଏସୁଁ। ଆଉ ସାର୍ଙ୍କ ସହିତ କଥାବାର୍ତ୍ତା ହେଇକରି ଆମେ ଜାନବାକେ ପାଏସୁଁ ଯେ ଗାନ୍ଧୀ କଲେଜର ଷ୍ଟୁଡେଣ୍ଟ ମାନେ କଣ୍ଟିନ୍ୟୁଅସଲି 9 ବର୍ଷ ହେଲା ଡିଷ୍ଟ୍ରିକ୍ଟ ଟପର ହେଇ ଆସୁଛନ୍। ଆଉ ଗାନ୍ଧୀ କଲେଜରେ ପଢବା ଷ୍ଟୁଡେଣ୍ଟ ମାନେ ଆଜି ଯାଏ ଜଣେ ଲୋକ୍ ବି ଫେଲ୍ ନାଇଁ ହେବା, ମାନେ 100% ପାସ୍ ରେସିଓ ଅଛେ। ଆଉ ହଁ, ସମର କୋର୍ସଟା ଇ 18 ମାର୍ଚ୍ଚରୁ ଚାଲୁ ହେଇଯାଉଛେ। ଆଉ ଆପଣ ଯଦି ଇ କଲେଜରେ ସମର କୋର୍ସ କରବେ ଆଉ +2 ବି ଇ କଲେଜରେ ହିଁ ପଢବେ, ଆପଣଙ୍କର ସମର କୋର୍ସର 50% ଫିସ୍ ଯାଇକରି ଆପଣଙ୍କର +2 ଆଡମିସନର ଫିସ୍‌ରେ ଆଡ୍ ହେଇଯିବା। ତାପରେ ମାଇରା ଆଉ ମୁଇଁ କଲେଜ ମେସ୍‌କେ ଦେଖବା ଲାଗି ଗଲୁ। ଆଉ ମେସ୍‌ଟା ଏତେ ନିଟ୍ ଆଣ୍ଡ କ୍ଲିନ୍ ଅଛେ ଆଉ ଏତେ ସୁନ୍ଦର ଅଛେ ଯେ ଆମକୁ କେନ୍ସି କଲେଜ ମେସ୍‌କେ ଆଏଲା ଫିଲ୍ ଏକା ନି, ଆମକୁ ଲାଗଲା କି ଆମେ କେନ୍ସି ବଡ ରେଷ୍ଟୁରାଣ୍ଟକେ ପଲେଇ ଆସିଛୁ। ତାର ସାଙ୍ଗେ ଗାନ୍ଧୀ କଲେଜରେ ସବୁ ଏସି କ୍ଲାସରୁମ୍ ଗୁଡା ଅଛେ। ଆଉ ଗାନ୍ଧୀ କଲେଜରେ ଫୁଲ୍ଲି ଏକ୍ସପିରିଏନ୍ସ ଫ୍ୟାକଲ୍ଟି ଗୁଡା ଅଛନ୍, ଆଉ ସେଟା ମୁଇଁ ନି କହେବା, ସେଟା କଲେଜର ରିଜଲ୍ଟ ହିଁ କହି ଦଉଛେ। ଆଉ ଷ୍ଟୁଡେଣ୍ଟ ମାନଙ୍କର ଏଣ୍ଟରଟେନମେଣ୍ଟ ଲାଗି ଇନ annual function, freshers party, Garba night, ଏନ୍ତା ବହୁତ ସାରା ପ୍ରୋଗ୍ରାମ ଆରେଞ୍ଜ କରାଯାଏସି। ଏବେ ଗାନ୍ଧୀ କଲେଜ ବିଷୟରେ ଏତେ ସାରା ଜିନିଷ ଜାନଲା ପରେ ଆମେ ତ ସାଙ୍ଗେ ସାଙ୍ଗ ମୋର୍ ଶାଲୀର ସମର କୋର୍ସ ଲାଗି ସିଟ୍ ଗୋଟେ ବୁକ୍ କରି ପକାଲୁ। ଯଦି ଆପଣ ବି ସମର କୋର୍ସ ଲାଗି ଭଲ୍ +2 କଲେଜଟା ଖୋଜୁଛନ୍ ବେଲେ ଏବେ ହିଁ ସିଟ୍ ବୁକ୍ କରି ପକାଉନ୍, କାଁ କରି ନା ସିଟ୍‌ଟା ଲିମିଟେଡ୍ ଅଛେ, କେତେବେଲେ ବି ଫିଲ୍ ଅପ୍ ହେଇଯାଇପାରେ। ଆଉ ହଁ, ଇ 18 ମାର୍ଚ୍ଚରୁ ସମର କୋର୍ସ ଚାଲୁ ଅଛେ। ମୋର୍ ସ୍କ୍ରିନରେ କଣ୍ଟାକ୍ଟ ନମ୍ବରଟା ଦେଇ ଦେଇଛେ, କଲ୍ କରିକିନା ଆହୁରି ବହୁତ ସାରା ଜିନିଷ କଲେଜ ବିଷୟରେ ଜାନି ପାରବେ।